ହାଏ ଫ୍ରେଣ୍ଡ, ନମସ୍କାର। ମୁଇଁ ମମତା ସ୍ୱାଗତ କରୁଛେଁ ଗୁନଗୁନ ବ୍ଲଗ୍‌କେ। ମୋର୍ ଭିଡିଓ ମାନକେ ଟିକେ ଲାଇକ୍ କରବେ, ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ। ମୁଇଁ ଆଜ୍ ଗୁଟେ ଆନିଛେଁ ଏଲୋଭେରାର, ଦେଖୁନ୍ ଇଟା। ମୁହେଁ ଯଦି କଲା ଦାଗ୍ ହେଇଯାଇଥିବା, ଛଉ ଟାଇପ୍‌ର ଯେନ୍ ହଉଛେ ଏବେ ସବକୁ, ସେଥିର ଲାଗି ମୁଇଁ ବତାମି। ଏନ୍ତା ଏଲୋଭେରା ଆନବେ, ଅରିଜିନାଲଟା, ଜଗାଲାଟା, ସେ ଦୁକାନର ନାଇଁ। ଏନ୍ତା ଏଲୋଭେରାଟେ ଆନବେ, ଏଟା ବାହାର କରିଛେଁ ମୁଇଁ, ଦେଖୁନ୍। ଯେନ୍ ଜାଗାରେ ଛଉ ହେଇଯାଇଥିବା, କଲା କଲା ଦାଗ୍ ହେଇଯାଇଥିବା, ସେ ଜାଗାରେ ଲଗାବେ। ଏଟା ବାହାର କରିକି ଆନବେ, ତାପରେ ଲଗାବେ ଏନ୍ତା। ରାତିରେ ଲଗାବେ ଆଉ ଛାଡ଼ିଦେବେ। ମୁହଁ ନି ଧୁଇବେ ନା, ଏନ୍ତା ଶୋଇବେ ଲଗେଇ ଦେଇକରି। 3 ମାସ୍ କଣ୍ଟିନ୍ୟୁ ଲଗାବେ। ଭଲସେ ଟିକେ ଲଗାବେ। ଏଟା ପୁରା ଏନ୍ତା ହେଇଯାଇଛେ ଦେଖୁନ୍। ଯେନ୍ ଯେନ୍ ଜାଗାରେ ହେଇଥିବା ଲଗାବେ, ଯେନ୍ ଜାଗାରେ ନାଇଁ ହେଇଥିଲେ ବି ଲଗାବେ, କିଛି ଅସୁବିଧା ନାଇଁ ଏଇଟା। ବାକି ଦୁକାନର ଏଲୋଭେରା ନାଇଁ ହେଇଥିବା, ଏନ୍ତା ଘରରଟା ହିଁ ହେଇଥିବା ଅରିଜିନାଲଟା। ସବୁଦିନ ରାତିରେ ଶୋଇବାର ଆଗରୁ ଲଗାବେ ଆର୍ ଛାଡ଼ି ଦେଇଥିବେ, ମୁହଁ ନି ଧୁଇବେ ନ ଆରୁ। 3 ମାସ୍ କଣ୍ଟିନ୍ୟୁ ଲଗାବେ, କଲା ଦାଗ୍ ପୁରା କମିଯିବା। ଦୁଇ ତିନି ଜଣ କଲେନ, କମିଯାଇଛେ। ଲଗେଇଦେବେ ଆର୍ ଛାଡ଼ି ଦେଇଥିବେ। 3 ମାସ୍ କଣ୍ଟିନ୍ୟୁ ଲଗାବେ, ଦେଖିବେ ପୁରା କମିଯିବା। ଏନ୍ତା ଲଗାବେ, ଭଲସେ ଟିକେ ଲଗାବେ। ଲଗେଇକି ଛାଡ଼ି ଦେଇକି ଥିବେ, 3 ମାସ୍ ପୁରା ଲଗାବେ କଣ୍ଟିନ୍ୟୁ।